ହାଇ ଫ୍ରେଣ୍ଡସ୍, ଗୁଡ୍ ମର୍ଣ୍ଣିଂ, ଜୁହାର, ଜୟ ଜଗନ୍ନାଥ, ଜୟ ମା ସୁରେଶ୍ୱରୀ। କେନ୍ତା ଅଛନ୍ ସମସ୍ତେ? ଆଶା କରୁଛେଁ ସମସ୍ତେ ଭଲ୍ ଥିବେ। ଆମେ ବି ଭଲ୍ ଅଛୁଁ। ଆଉ ଆଜି କିନି ହେଇଗଲାନ ଶୁକ୍ରବାର। ତ ଏଇଟା ସକାଳୁ ସକାଳୁ ଅନ୍ଧାରିଆ ପାଗ କରୁଛେ, ବାଦଲ ହଉଛେ କିନି, ପୁରା ବର୍ଷା କେତନି କେତେ ଆଜି। ବୋଲେ ସିଧି ବି ସ୍କୁଲ ନାଇଁ ଆଜି, ବୋଲେ ମତେ ଟିଫିନ୍ ପତର ବି ନାଇଁ ବନାବାର ତାଲ୍। ଆଜ୍ଞା ବାକି ଯିବେ ଡ୍ୟୁଟି ତାକର ସ୍କୁଲ, ବୋଇଲେ ଟିଫିନ୍ ପତର ତାକର ଲାଗି ବନାମି। ଏଥିଲାଗି ଟିକେ ଆଜି ଜଲ୍ଦି ଗାଧି ବି ଦେଲି 7 ବଜେରୁ, ଗାଧିକିରି ପୂଜା ପାଠ ସବୁ ସରିଗଲାନ ମୋର୍। ଆଉ ସିଧିକେ ଦେଖମା ଯାଉଁ କାଁ କରୁଛେ। ଆଜି ତ ସ୍କୁଲ ନାଇଁ ଗଲା ବୋଲେ ତାର ମଜା। ଦେଖ, ଆଜି ସ୍କୁଲ ନାଇଁ ଯାଇ ସିଧି, ବୋଇଲେ କେନ୍ତା, କାଣା କରୁଛୁ ସିଧି? ଉଠଲା ଏନ୍ତା ଡ୍ରଇଂ କରୁଛେ ଫେରି ଏଟା ଇଏ। କର, କର। ଆଜି କଦଲି ଦେଲା ନା ସିଧି? କାଁ ଲେ ନାଇଁ ଗଲୁ? ବର୍ଷା ହଉଥିଲା ଯେ ନାଇଁ ଗଲା। କାଣା ଡ୍ରଇଂ କରୁଛେ ଦେଖମା। କାଣା ଡ୍ରଇଂ କରୁଛୁ କହ? ତିରଙ୍ଗା। ତିରଙ୍ଗା। ବଢ଼ିଆ ଅଛି। ହେଇ ହୁଆ ସାରିଲେ ଦେଖାବୁ, ଆଁ? ହଁ। ବନେଇ ସାରିଲେ ଦେଖାବା ସିଧି ଆମର। ଆଜ୍ଞା ଯିବେ ସ୍କୁଲ ଖାଇକିରି, ବୋଇଲେ ତାକର୍ ଲାଗି ରନ୍ଧା ରୁନ୍ଧି କରମି, ଭାତ ରାନ୍ଧମି। ଇଟା ଏଥର ମତେ ଜଲ୍ଦି ଭାତ ରାନ୍ଧବାର୍କେ ପଡ଼ବା। ବୋଇଲେ ଇଟା ପୋଟଲ୍ କାଟିଛେଁ ଦେ, ପୋଟଲ୍ ଆଲୁ ମିଶେଇ ତରକାରୀ କରମି। ଆଉ କର୍ଲା ଆନିଥିଲି, କର୍ଲା ବି ବଢ଼ିଆ ହେଇଛେ ପୁରା। ବଡ଼ ବଡ଼ କର୍ଲା, ଇଟା ପିତା ନାଇଁ କର୍ଲା, ସେଦିନ ବି ଭାଜିଥିଲି କିନି, ପିତା ନାଇଁ କର୍ଲା ବୋଇଲେ ଭଲ୍ ଲାଗଲା ମତେ, ବୋଇଲେ ଆଜି ଆର୍ ଦୁଇଟା ଥିଲା ବୋଇଲେ ଇଟା କାଟି ଦେଇଛେଁ। ଆରୁ ପୋଟଲ୍କେ ଇହାଚିନି ଛାନିଦେମି ଏଥିରେ। ଭାତ 9-10 ବଜେ, 10 ବଜେ ଭିତରେ ମତେ ଭାତ, ଦାଲ୍, ତରକାରୀ ସବୁ କରବାର୍କେ ପଡ଼ବା ଏଥର। ଆର୍ 12-1 ବଜେ ତ ରାନ୍ଧି ଆର୍ ହେନ୍ତା କଲେ ନାଇଁ ହୁଏ ମତେ। ବୋଇଲେ ତେଲ୍ ଗରମ ହେଇଗଲାନ। ଟିଫିନ୍ ମୁଇଁ ନାଇଁ ବନେଇନ ଆରୁ ଆଜ୍ଞାକର୍ ଲାଗି ବାକି ଟିଫିନ୍ ଧରିକି ଯିବେ କିନି, ତାଙ୍କର୍ ଲାଗି ବନାବାର୍କେ ପଡ଼ବା, ପଛକା ବନାମି। ବୋଇଲେ ଭାତ, ଦାଲ୍, ତରକାରୀଟା ଆଘ କରିଦେସି। ଆଉ ଆମର୍ ଲାଗି କାଣା ବାହାରୁ ଟିକେ ଘିନି ଆନମି, ସିଧି ଲାଗି ଆଉ ମୋର୍ ଲାଗି ବୋଲଛେଁ। ତ ଏଟା ଦେଖୁନ୍, ଆଜି କରମି ପୁଟଲ୍ ତରକାରୀ ଆଉ କର୍ଲା ଭଜା ଆଉ କରମି ଡାଲି। ଆଜି କିନି ବର୍ଷା କେତନି କେତେ ପୁରା ହେଲା, ସକାଲୁ ସକାଲୁ ଉଠୁନ୍ ସାର୍ ଏତେ ବର୍ଷା ହେଲା ଯେ ପୁରା ନାଇଁ କହନ। ମୋର୍ ଉଠଲା ବେଲେ କିନି 4:30, 4:30 କାଁ, ହଁ, 4:45, 5 ବଜେ ଉଠଲି। ତ ପୁରା ଏତେ ବର୍ଷା ହେଲା ଯେ ଦେଖିଥିଲି ଏନ୍ତା କବାଟ ଖୁଲିକିରି, ବର୍ଷା, ବର୍ଷା ନାଇଁ କହନ। ତ କେତେ ଦିନ ପରେ ପୁରା ଏନ୍ତା ବଡ଼୍ ବର୍ଷାଟେ ହେଲା। ବୋଇଲେ କିନି, ସେଥିର୍ଲାଗି ସିଧି ବି କଧରି ଦେଲା, ନାଇଁ ଗଲା ସ୍କୁଲ। ସେ ନାଇଁ କଧରି ବୋଲେ ତ ମତେ ନାଇଁ ଭଲ୍ ଲାଗଲା। ପୁରା ଏତେ ବର୍ଷାରେ ଭିଜି ଭିଜି ଯିବା, ଫେରି ଯଦି ତାମାନେ ଭିଜି ହେନ୍ତି ତ ହେତେ ଦୂର୍ ଗଲା ବେଲେ ନାଇଁ କାଁ, ରେନିକୋଟ୍ ଯେନ୍ ପିନ୍ଧସି, ସେଟା ବାଧ୍ୟ ସେ ଗୋଡ଼୍ ଆଣ୍ଠୁନୁ ତଲ୍କେ ନାଇଁ ହୁଏ ସେଟା, ବୋଇଲେ ଭିଜି ଯିବା। ବୋଇଲେ ସକ୍ସ ପ୍ୟାଣ୍ଟ ଟିକେ ଯେନ୍ତା କରି ବି ଉହ୍ଲା ଉହ୍ଲା ରହେବା। ବୋଇଲେ ସ୍କୁଲରେ ଫେର୍ ହେନ୍ତି ମାନେ 8 ଘଣ୍ଟାଟେ ରହେଲା ବେଲେ ଫେର୍ ଥଣ୍ଡା ହେଇଯିବା ବୋଲି ଭାବ୍ଲି। ଆଉ ଥାଉ, ନାଇଁ ଯାଉ, ଦିନେ ନାଇଁ ଗଲେ କାଁ ହେବା ବୋଇଲି। ବୋଇଲେ ନାଇଁ କାଁ ନାଇଁ ବଟାଲି ବୋଇଲେ ହେଟା ସିଧି 7 ବଜେ ଉଠଲା। ତାହାକେ ଦେଖ, ଆମର୍ ସିଧିର ଡ୍ରଇଂ ଟିକେ ଦେଖମା। ଇଟା କାଣା? ଇଟା ମାନେ? ବ୍ଲକ୍ସ। କାଣା? ଗୁଣ୍ଡା ମାନେ ମରିଛନ୍। ଓହୋ। I love India ଫେର୍ ଲେଖିଛେ ଦେ। ଇଟା ବ୍ଲଡ୍ ପଡ଼ିଛେ ପରେ। ଇଟା କାଣା? ଇଟା ଆର୍ମି। ୱା, ମସ୍ତ, କେତେ ବଢ଼ିଆ ତାର ଭାବିକିରି ବନେଇଛେ ଦେଖ। ଇଆଡ଼େ ନାଇଁ ହେଲା ସେଟା ନାଇଁ। Very good, good girl. ଠିକ୍ ଅଛି। ବେଲେ ଏଟା ସ୍କୁଲ ଯେନ୍ତା ନାଇଁ ଯିବୁ ଆଜି ବୋଇଲି, ଏତେ ଉସତ୍ ଯେ ସେ ନାଇଁ କହନ ପୁରା। ବେଲେ ଏଟା ନାଇଁ ଯିବୁ, ବାକି ମୋବାଇଲ୍ ଫୋବାଇଲ୍ ନାଇଁ ଦେଖବୁ ଘରେ। ମୋବାଇଲ୍ ନାଇଁ ଦେଖବୁ ବେଲେ ଘରେ ରହେବୁ, ଆର୍ ଯଦି ମୋବାଇଲ୍ ଦେଖଲୁ ବେଲେ ସ୍କୁଲ ଯିବୁ ବୋଇଲି କିନି, ବେଲେ ସେ ଆର୍ ମୋବାଇଲ୍ ଉଠଲା ଏନ୍ତା ନାଇଁ ଦେଖି, ତ ତାର୍ ବୁକ୍ ପତର୍ ବାହାର କରିକି ଡ୍ରଇଂ ପତର୍ କାଁ କାଣା ହେଟା ହେଲେ କଲା। ବେଲେ ହେଟା ତ କରିଥିଲା, ତ୍ରିରଙ୍ଗା ବନଉଛେଁ ବଲଥା। ବେଲେ ଆଜ୍ଞା ବାକି ଯିବେ ସ୍କୁଲ ତାଙ୍କର୍, ବେଲେ ତାକର୍ ଲାଗି ଆଜି କିନି ଭାତ, ଡାଲି, ତରକାରୀ ସବୁ କରିଦେମି, ଖାଇକିରି ଯିବେ। ଆଉ ରୁଟି ନେଇକିରି ଯିବେ ବୋଲେ ତ ରୁଟିଟା ବେଲାରେ ଫେର୍ ରୁଟି ଧରିକି, ମାନେ ବେଲାରେ ଟିଫିନ୍ ଜାଣା ହେଲେ ଟିକେ ନେମି ବୋଇଲେ କିନି, ବୋଇଲେ ଏଇଟା ମତେ ଡେଲି ଏଥର କରବାକେ ପଡ଼ବା। ଆଗୁ କାଁ ହଉଥିଲା କି ସେମାନେ CRC ଥିଲେ କିନି, ବୋଇଲେ ସେଟା କାଁ ହଉଥିଲା କି 10 ବଜେ, 11 ବଜେ ଗଲେ ବି ଚଲୁଥିଲା। ବାକି ଏଟା ସ୍କୁଲ ଡ୍ୟୁଟି ଏଥର CRCର ତ ସରଲା, ତାକର୍ 5 ବର୍ଷ ପରେ ଚେଞ୍ଜ ହେସନ୍ କିନି, ବୋଇଲେ ତାକର୍ଟା କମ୍ପ୍ଲିଟ୍ ହେଲା, ବୋଇଲେ ଫେର୍ ଯେନ୍ ସ୍କୁଲରେ ଥିଲେ ସେ ସ୍କୁଲକେ ଫେର୍ ରହିଲେ। ତ ସେଥିର୍ଲାଗି ଇଟା ତ 10ରୁ 4 ବାଧ୍ୟ ସ୍କୁଲରେ ରହବାର୍କେ ପଡ଼ବା କିନି। ବୋଇଲେ ଆଜ୍ଞା ହେଟା 3-4 ଦିନ୍ ହଉଛେ ସ୍କୁଲ ଡ୍ୟୁଟି କଲେନ ଫେରି, ବୋଇଲେ ଖାଇକିରି ଯାଏସନ୍ ଭାତ୍, 10 ବଜେ ଖାଇକିରି ଯାଏସନ୍, ଆଉ ଜାଣା ହେଲେ ଟିଫିନ୍ ଟିକେ ଧରିକି ଯାଏସନ୍। ବୋଇଲେ ଆଜି ହେଟା ତାକର୍ ଲାଗି ଇଟା ରାନ୍ଧିଲିନ ପୁଟଲ୍ ତରକାରୀ, କର୍ଲା ଭାଜି ଦେଇଛେଁ, ଆଉ ଗୁଟେ କାଣା କଡି କର୍ମି। ତାପରେ ଡାଲି ବି ହେଇଗଲାନ, ପ୍ରେସର୍ରେ ବସେଇଛେଁ ଏଟା। ଆଉ ଆଜି କିନି 10 ବଜେ ଭିତରେ ଭାତ୍ ତୁନ୍ ସବୁ ରାନ୍ଧିଦେଲି ଯେ ମତେ ପୁରା କେତେ ହାଲକା ଲାଗୁଛେ, ପୁରା ଭଲ୍ ଲାଗୁଛେ। ଆଉ ଆଜି କିନି ମୁଇଁ ପୁରା ଏନ୍ତା ଶୁଆଟି ଶୁଇଲି ବି ଯେ ନାଇଁ କହନ, ପୁରା ବହୁତ ଦିନ ପରେ। କାମ୍ ଥିସି ବାକି ଦିନ କିନି, କାମ୍ ଥିସି ବୋଇଲେ ଏନ୍ତା ନ ତ କାମ୍ କାଁ ହେସି କି ବାକି ଦିନ। ଆଜି ଗୁଟେ ତାମାନେ ଆଜ୍ଞା ଖାଇକିରି ଯିବେ ବୋଲି ଥରେକେ ତ ରାନ୍ଧମି, ସବକର ଲାଗି ରାନ୍ଧିସି ବୋଇଲି। ବୋଇଲେ ଆମେ ତ ଆର୍ ଦୁଇ ଜଣ ରହେମୁ, ତାକର୍ ଲାଗି ଘାଏ ରାନ୍ଧମି ଆର୍ ଆମର୍ ଲାଗି ଘାଏ ରାନ୍ଧମି କାଁ? ବୋଇଲେ ସେଥିର୍ଲାଗି ଭାବଲି ଥରେକେ ସବୁ ରାନ୍ଧିଦେସି ବୋଇଲି। ବୋଇଲେ 10 ବଜେ ଭିତରେ ପୁରା ସବୁ ରାନ୍ଧି ଦେଇ ସାରିଥିଲିନ। ବାକି ତାକର୍ ଲାଗି ଟିଫିନ୍ ରୁଟି ବନାମି, ଆମର୍ ଲାଗି ବୋଇଲି ଆଜି ସିଧି ତ ସ୍କୁଲ୍ ନାଇଁ ଯାଏ ବୋଇଲେ ଟିଫିନ୍ ବନାବାର୍ ହରବର୍ ନାଇଁନ ବୋଇଲି। ଆଉ କିନି ବାହାରୁ ଟିକେ ଆନିଦେବ କାଣା ବୋଇଲି ଯେ ସିଧି ଆର୍ ମୁଇଁ ଖାଏମୁ ବୋଇଲି। ବୋଇଲେ କିନି ବାହାରୁ ଆନିଦେଇଥିଲି ବରା ଆରୁ ବିରି ବରା। ତ ଚାଉଲ୍ ବରାଟା ଯେ ଏତେ ଟେଷ୍ଟି ଲାଗୁଥିଲା, ବନେଇଥିଲା ହୋଟେଲ୍ ବାଲା, ନାଇଁ କହନା ପୁରା, ମତେ ତ ବହୁତ ଭଲ୍ ଲାଗଲା ବରା। ବାକି ମତେ ଭଲ୍ ଲାଗେ ନାଇଁ ବୋଲ ତ ଇ ବାହାରର୍ଟା। ବୋଇଲେ ଇଟା ଯେନ୍ ଦୁକାନୁ ଆନିଥିଲି କିନି ପୁରା ମସ୍ତ ବନେଇଥିଲା, ବଢ଼ିଆ ଲାଗଲା। ବୋଇଲେ ଆମର୍ ଲାଗି ତ ଟିଫିନ୍ ନାଇଁ ବନେଇ, ଆମେ ବାହାରଟା ଖାଇଦେଲୁ, ଆନିଦେଲେ। ବାକି ଇଟା ଆଜ୍ଞା ଯେନ୍ ଧରିକିରି ଯିବେ କିନି ପରଟା, ତାକର୍ ଲାଗି ଦୁଇ ଚାରିଟା ବନେଇଦେମି ବୋଇଲି। ଏଟା ଧରିକି ଯିବାର୍ ଲାଗି ଟିଫିନ୍। ବେଲାରେ ଭୋକ୍ ଲାଗ୍ସି ବଲସନ୍ ବହୁତ୍ଟେ। କାଣା ହଉଛେ କି ସକାଲେ ଭାତ୍, ଇଟା ଅଭ୍ୟାସ୍ ନାଇଁ ଭାତ୍ ଖାଇବାର୍ଟା। ତ ଭାତ୍ ସକାଲୁ ଖାଇକିରି ଯାଉଛନ୍ ବୋଇଲେ କି ଟିକେ ବେଶୀ ନାଇଁ ସୁହାବାର୍ ବୋଲଛନ୍। ବୋଇଲେ ଇଚ୍ଛା ବି ନାଇଁ ଲାଗେ 9 ବଜେ ଭିତରେ ଭାତ୍ ଖାଇବାର୍ ଲାଗି କିନି। ଯାର୍ ଅଭ୍ୟାସ୍ ଅଛି କିଛି ନାଇଁ, ଯାର୍ ଅଭ୍ୟାସ୍ ନାଇଁନ ବୋଇଲେ ତାହାକେ ଟିକେ ନାଇଁ ଭଲ୍ ଲାଗେ। ବୋଇଲେ ହେଥିର୍ଲାଗି ବେଲାରେ ତାହାକୁ ଜୋର୍ ଭୋକ୍ ଲାଗ୍ସି ବୋଲଥାନ୍। ତ ତାକର୍ ଲାଗି ହେଥିର୍ଲାଗି ରୁଟି ବନେଇଦେଲି, ପାଞ୍ଚଟା ବନାଲି। ତ ଆଉ ତରକାରୀ ତ ହେଟାନ ପୋଟଲ୍ ତରକାରୀ ଦେଇଦେମି। ଆଉ ଏଟା ନୂଆ ଟିଫିନ୍ଟେ ଏଇଟା ଏଥିରେ ନେମି ବୋଇଲି। ଆଉ ଗୁଟେ ଟିଫିନ୍ ଷ୍ଟିଲ୍ରଟା ଦଉଥିଲି କିନି, ସେଟା ଟିକେ ଛୋଟ୍ ହେଲା ବୋଇଲେ ଚାର୍ ପାଞ୍ଚଟା ରୁଟି ପେଟ୍ ପୁରବା କେ ନାଇଁ ଦେଲେ ଦୁଇଟା, ଏଇଟା ଛୁଆମାନେ ସିଧି ଆମର୍ ଦୁଇଟା ଖାଇ ଦଉଛେ। ତ ତାକୁ ଦୁଇଟା ଦେଲେ ପେଟ୍ ନାଇଁ ପୁରେ, ସେଥିର୍ଲାଗି ବଡ଼୍ ଟିଫିନ୍ଟେ ହେଲେ ହେଇକିରି ହେବା ବୋଲି ବୋଇଲେ ମୁଇଁ ପାସରିଥିଲି ଟିଫିନ୍ ଅଛେ ବୋଲି। ଫେର୍ ଏଇଟା ସୋର୍ କରାଲି ସେ, ତ ବାହାର୍ କଲି ଫେରି, ଆଉ ଏଇଟା ଦୁଇଟାଥିରେ ପରଟା ଭରିଦେଲି, ଆଉ ଗୁଟେଥିରେ ତରକାରୀ ଦେମି। ପାଞ୍ଚଟା ଦେଇଛେଁ, ଗୁଟେଥିରେ ତିନିଟା, ଗୁଟେଥିରେ ଦୁଇଟା ଭରିଛେଁ। ଏନ୍ତା ଲାଗ୍ସି ନାଇଁ କେଁ, ବେଲା ଟାଇମ୍ ହେଲା, ବେଲା ଟାଇମ୍ ଗୁଟେ ଏନ୍ତା ଟାଇମ୍ ଯେ ଭୋକ୍ ପୁରା ଜୋର୍ ଲାଗ୍ସି ଏଇ ଟାଇମ୍ରେ। ତ ସେ କାଁ କହେସନ୍ କି ବେଲା ଏନ୍ତା ଭୋକ୍ ଲାଗୁଛେ, ଜାଣା ଦେଲେ ବି ପୁରା ତାମାନେ ଅମୃତ ବାଗି ଲାଗୁଛେ ବୋଲଥାନ୍। ହେନ୍ତା ଲାଗ୍ସି ଯେନ୍ଟା କିନି ଖାଉଥିବ ସବୁବେଲେ ଭଲ୍ ନାଇଁ ଲାଗେ। ଯଦି ଭୋକ ଟାଇମ୍ରେ ସେ ଜିନିଷ୍ ଯଦି ମିଲବା କିନି ତ ସେଟା ପୁରା ବହୁତ ଭଲ୍ ଲାଗ୍ସି ନାଇଁ କେଁ। ବୋଇଲେ ହେନ୍ତା ଏଟା ଭରିଦେଲି, ତାକର୍ ଲାଗି ଟିଫିନ୍ ଧରିକି ଯିବେ। ତାପରେ ମୋର୍ ତ ସବୁ ସରିଯାଇଛେ, ଖାଲି ଆର୍ କିଛି କାମ୍ ନାଇଁନ, ଘରର୍ ସବୁ ସରିଗଲା ଆଜି 10 ବଜେ ଭିତରେ। ରନ୍ଧାବଢ଼ା ତ ଗୁନ୍ଦଲି ହେବାର୍ କେ ହେସି କିନି, ରନ୍ଧାବଢ଼ା ଯଦି ଥିବା ବୋଇଲେ ସବୁ କାମ୍ ଟିକେ ଟିକେ ବାହାରୁଥିସିନ। ରନ୍ଧାବଢ଼ା ସରିଗଲା, ଗ୍ୟାସ୍ ପତର୍ ପୁଛି ଦିଅ, ବାସନ୍ ପତର୍ ମାଜିଦେଲେ ଆଉ କିଛି ଟେନସନ୍ ନାଇଁ, ସବୁ ସରିଯାଏସି କାମ୍ ବୁତା। ବୋଇଲେ ଏନ୍ତା ଆଜି ସିଦ୍ଧିର ବି ଉଷତ୍, ସିଦ୍ଧି ଦୁଇ ମା ଝିଅ ରହେମୁ। ତାହାକେ ବି ମତେ ଆଜି ନେଇଯିବାର୍ କେ ନାଇଁ ପଡ଼େ, ନାହେଲେ 1:30 ବଜେ ତାହାକେ ଫେର୍ ନେଇଯାଇଥିତି। ବୋଇଲେ ହେଥିର୍ ଲାଗି ଆଜି ମୁଇଁ କାଣା କହୁଥିଲି, କେତେ ଶୁଇଛେଁ ବୋଲୁଥିଲି, ତ ହେଟା କହେମି ବୋଲୁଥିଲି। ଏତେ ଝୁମରାଲା ମାନେ 12 ବଜେରୁ ଶୁଇଲି ଯେ ଶୁଇଲି ଯେ ପୁରା 4 ବଜେ ତକ୍ ପୁରା ଶୁଇଲି। ନାଇଁ କହନ, ଏନ୍ତା ଝୁମରା ମୁଇଁ କେଭେ ନାଇଁ ଶୁଇଥାଇ ଏନ୍ତା। କେତେ ମୋର୍ ବାକି ବାଲ୍ ଝଡୁଛେ ଦେଖ ତ ପୁରା। କାଣା କଲେ ହେବା ଯେ କିଜାନେ, ବାଲ୍ର କଥା ପୁରା ଚିନ୍ତା ଲାଗିଗଲାନ। କେତେ ବାଲ୍ ଥିଲା ଆଗ ନାଇଁ କାଁ, ଏବେ କାଣା ହେଲା ଯେ ବାଲ୍ ଝଡୁଛେ କିଜାନେ। ଡକ୍ଟର ଟିକେ ଦେଖାମି ବୋଲଛେଁ କି ଯିମି ଯିମି ବୋଲଛେଁ, ନାଇଁ ଯିବାର୍ କେ। ଏନ୍ତା ନ ହଉଛେ, ଇଆଡ଼େ ସିଆଡ଼େ ଗୁନ୍ଦଲି ହେଇଯିବାର୍ କେ ହଉଛେ ବୋଇଲେ ନାଇଁ କେଁ ଯାଇ ନାଇଁ ହେବାର୍ କେ। ବୋଇଲେ ଇଟା ଆଜ୍ଞା ବାହାରି ପଡ଼ଲେନ, ରେଡ଼ି ହେଇଗଲେନ, ବର୍ଷା ଲାଗି ନାଇଁ କେଁ ରେନିକୋଟ୍ ପିନ୍ଧବାର୍ କେ ପଡୁଛେ ତାହାକୁ। ବର୍ଷା ତ ନାଇଁ କନ, ଆଜି କିନି ପୁରା ଦିନ ସାରା ବର୍ଷା, ଇ ସନ୍ଧ୍ୟାରେ ବି ନାଇଁ ଛାଡ଼ଲା। ଦେଖ ତ ପୁରା କେତନି କେତେ ବର୍ଷା ହେଲା। ଯେନ୍ ମାନେ ଦୁରିଆ ଯଦି ଡ୍ୟୁଟି ପତର୍ ଅଫିସ୍ ପତର୍ ଯିବେ କିନି ବାଇକ୍ରେ, ପୁରା ଜୋର୍ ଏକା ହେଇଯିବା, ଯେନ୍ତା ବର୍ଷା ହଉଛେ ଯେ ଘାଏ ବି ନାଇଁ ଛାଡ଼ବାର୍ କେ। ଇଟା ଟିକେ ଆଜ୍ଞାକର୍ ଚଷମା ଏଟା ଟିକେ ମୁଇଁ ଲଗେଇଦେଲି, ଇଟା ବାହାର କରୁଥିଲି, ବୋଇଲେ ଟିକେ ହସି ମଜାକ ମସ୍ତି। କାଣା ଦେମି? ଚାବି? जनम जनम जो साथ निभाए। କେତେ ବର୍ଷା ରେ ବୋ ଆଜି ଦିନ, ଆଜି ଆର୍ ବର୍ଷା ନାଇଁ ଛାଡ଼େନ ବାଗିର୍ ଲାଗୁଛେ। କାଣା? ତ ସେ ପଲାଲେ ଡ୍ୟୁଟି, ତାକର୍ କାମ୍ ମୋର୍ ପଟଲା। ତାପରେ ଆର୍ କାଁ କର୍ମା, ଯେନ୍ଟା ଛିଟିଆ ମିଟିଆ ଟିକେ ଟିକେ କାମ୍ ଅଛେ ସାରିଦେମି। ଆର୍ ତାପରେ ବସ୍ମି ହିଁ, ଆଜି ଆରାମ୍ କର୍ମି ପୁରା ଦିନ ସାରା। ତ କାମ୍ ତ କରୁଥିଲେ କିନି ବାହାରୁଥିସି କେତେଲେ କାମ୍ ନାଇଁ ସରେ, ବାକି ଆଜି ମୁଇଁ କାମ୍ରୁ ରେଷ୍ଟ ନେମି। ଆଉ ଏଟା ରେନିକୋଟ୍ ସିଧିଟା ମୋରଟା ଡିକି ଭିତରେ ରଖିଥିଲି। ତାକର୍ ଗାଡ଼ି କିନି ପମ୍ପଚର୍ ହେଇଗଲା, ପମ୍ପଚର୍ ବୋଲସନ୍ କେଁ ଯେ, ବୋଇଲେ ପେଞ୍ଚ ହେଇଗଲା। ତ ସେଥିର୍ଲାଗି ମୋର୍ ସ୍କୁଟି ନେଉଛନ୍ ଆଜି ସେ। ଦୁକାନ୍କେ ସଜେଇ କର୍ମି ବୋଲୁଥିଲେ ବଲ ତ, ବାକି କାଁ ହେଲା କି ଆଜି ବର୍ଷାର୍ ଲାଗି ଦେଖ ଦୁକାନ୍ ମାନେ ଗ୍ୟାରେଜ୍ ମାନେ ବି ପୁରା ବନ୍ଦ କରିଛେ। ଏତ୍କି ବର୍ଷାରେ ସମସ୍ତେ ବାହାରବାର୍ ଲାଗି କଦରୁଛନ୍ କିନି ବୋଇଲେ ଗ୍ୟାରେଜ୍ ମାନେ ବି ବନ୍ଦ, ଯେନ୍ ଦୁଇ ତିନିଟା ପଚରାଲେ। ତ ସେଥିର୍ଲାଗି ବାଧ୍ୟ ହୋଇ ସ୍କୁଟି ନେମି ବୋଇଲେ। ତ ସେଥିର୍ଲାଗି ବି ସିଧି ବି ଥାଉ, ସ୍କୁଲ୍ ନାଇଁ ଯାଉ ବୋଇଲୁ। ଆଉ ହେଟା କିନି ସିଧି ଲାଗି ଚପଲ ଶାଢ଼ୀ ମଙ୍ଗଳବାର ବଜାରରୁ ଆଣିଥିଲି ଯେ ଦେଖି ଏଟା ଔଷଧ ହଉଛି, କେନ୍ତା କରୁଛେ ଦେଖ। ବାକି ତାକେ ଧରିକି ନାଇଁ ନେଇକିନି ନାଇଁ ଯାଇ ବଜାର, ତ ଇତାର ମାପର ଟିକେ ନାଇଁ ହେଲା, ପୁରା ଟିକେ ଟାଇଟ୍ ହେଇକିରି ସର୍ଟ ହେଲା। ଆର୍ ଜଷ୍ଟ ଟିକେ ବଢ଼ିଥିତା ବୋଇଲେ କିନି ପିନ୍ଧି ପାରିଥିତା ଆମର୍ ସିଧି। ବାକି ଫେର୍ 7 ଦିନ ପରେ ଯାଇକିରି ଫିରେଇ ଯିମି କହିକିରି ଆଇଥିଲି। ଯଦି ନାଇଁ ହେବା ବୋଇଲେ ଫିରାଲେ ନେବ କାଁ ବୋଇଲି ଯେ ହଁ ବୋଲଛନ୍, ବାକି ମଙ୍ଗଳବାର ଦିନ ଯାଇକିରି ବୋଇଲେ। ତ 8 ଦିନ ଫେର୍ ଟାକବାର୍କେ ପଡ଼ବା। ଆଉ ଏଟା ତ କପଡ଼ା ଲତା ମାନେ ଇଆଡ଼୍ ସିଆଡ଼୍ ଯେନ୍ଟା ପଡ଼ିଛେ ଟିକେ ରଖି ରୁଖା ଦେମା। ଆର୍ ଇଆଡ଼େ ସିଆଡ଼େ ମୋର୍ ଶାଢ଼ୀ ପତର୍ ମାନେ ସବୁ ପାଲ୍ଟିକି ରଖିଦେଲି। ରାନ୍ଧବାର୍ ହେସି କିନି ସକାଲୁ ସକାଲୁ ରାନ୍ଧବାର୍ ଲାଗି ନାଇଁ କାଁ, ବାକି କାମ୍ ପଛେ କର୍ମି, ରନ୍ଧା ବଢ଼ା ଆଗ କରିଦେସି ବୋଇଲି। ତ ଛିଟିଆ ମିଟିଆ ଟିକେ ଟିକେ କାମ୍, ଏଟା କପଡ଼ା ଲତା ଇଆଡ଼୍ ସିଆଡ଼୍ ଟିକେ ପଡ଼ିଥିଲା, ତ ଏଟା ରଖିଦେଲି। ଆଉ କିନି ମାଖନ୍, ଏଟା କିନି ମାଖନ୍ ଗୁଟେ ଥିଲା ବୋଲ ତ ପୁରା କୁହି ଯାଇଥିଲା ବୋଇଲେ ଏଟା ଟିକେ କାଟିଦେସି ବୋଇଲି। ତାର୍ କୁହା, ତାର୍ ମଞ୍ଜି ମୁଞ୍ଜା ନାଇଁ କାଁ ଭିତରଟା ଅଲଗେଇ ଦେଇଥିଲି ଏଟା, ବୋଇଲେ ଏଟା ଫିକିଦେମି ତାର୍ ମଞ୍ଜିଟା। ମୁଇଁ ଆର୍ ସେଟା ନାଇଁ ଦେଖେଇନ, ଭିଡ଼ିଓଟା କରିଥିଲି ବାକି ନାଇଁ ଏଥିରେ ଏଡ଼୍ କରିନ। ବୋଇଲେ ଏଟା ରହିଗଲେ କିନି ଖରାପ ହେଇଯାଉଛେ ବୋଇଲେ ଫ୍ରିଜରେ ରଖିଦେଲି ସେଟା। ତ ଇଟା ଥିଲା ଭିଡ଼ିଓ, କେନ୍ତା ଲାଗଲା ଯେ କହେବେ।